So hello everyone, welcome to the Cine Talk. ଆଉ କାଣା ଖବର? ସବୁ ଭଲ୍ ଭଲ୍ ତ? ସୋ ଗାଇସ୍, ଆଜିର ଭିଡ଼ିଓରେ ଆମେ ରିଭ୍ୟୁ କର୍ମା ତେଲୁଗୁ ଇଣ୍ଡଷ୍ଟ୍ରିର ଗୁଟେ ନ୍ୟୁ ମୁଭି, ଯାହାର ନାଁ କି ହଉଛେ ବାଇକର। ମୁଭି ମୁଇଁ ଅଲରେଡ଼ି ହିନ୍ଦୀ ଡବ୍ରେ ଦେଖି ସାରିଲିନ। ଆଉ ଇ ମୁଭିରେ ଆମକୁ ଲିଡ୍ ରୋଲ୍ରେ ଦେଖବାର୍ ଲାଗି ମିଲବେ ସର୍ବାନନ୍ଦ ଆଣ୍ଡ ମାଲବିକା ନାୟର ଜୈସେ ବେହତରୀନ ଆକ୍ଟର। वैसे ତ ଗାଇସ୍, ଆମେ ସର୍ବାନନ୍ଦର ବହୁତ ସାରା ମୁଭି ଦେଖି ସାରିଛୁଁ, ଲେକିନ୍ ଇ ମୁଭି ଆମକୁ ଦେଖବାର୍ ଲାଗି ମିଲବା କିଛି ଅଲଗା ଟପିକ୍ରେ। ତ କାଣା ଅଲଗା ଅଛେ ଇ ମୁଭିରେ, କାଣା ଆମକୁ ଅଲଗା କିଛି ଦେଖବାର୍ ଲାଗି ମିଲବା, ତ ଚାଲ ଫଟାଫଟ ରିଭ୍ୟୁ କରିଦେମା without any spoiler. So well, ମୋର୍ ନାଁ ହଉଛେ ସିନେ ଟକ୍କର, ଆଉ ମୁଇଁ ଚଲାସି ସବୁ ମୁଭିର ଚକ୍କର। So guys, 2 hour 42 minute long ଇ ମୁଭିରେ ଆମକୁ ରୋମାନ୍ସ, ସ୍ପୋର୍ଟସ, ଆକ୍ସନ, ଡ୍ରାମା ଦେଖବାର୍ ଲାଗି ମିଲବା। ଆଣ୍ଡ ଷ୍ଟୋରିର ବାରେ କିଛି ବତାଲେ ଚାହେଁବି ତ ଷ୍ଟୋରି କିଛି ଏନ୍ତା ହେ କି ସୁନୀଲ ନାରାୟଣ, ଯେ କି ଆମର ଇଣ୍ଡିଆର ମୋଟର କ୍ରସ୍କେ ପପୁଲାର ବନାଲେ ଚାହୁଁଥିସି, ଆଣ୍ଡ ସେଥିର୍ ଲାଗି ବିକାଶ ନାରାୟଣ ୟାନି ସର୍ବାନନ୍ଦକେ କଡ଼ି ସେ କ୍ରଣ୍ଡି ଟ୍ରେନିଂ ଦଉଥିସି। ଆଣ୍ଡ ତାରପରେ ଷ୍ଟାର୍ଟ ହେସି ଅସଲି ଟୁଇଷ୍ଟ। ଆଣ୍ଡ ଟୁଇଷ୍ଟ ଇଟା ହେ କି ଯେ ଫ୍ୟାମିଲିକେ ନେଇକରି ସନ୍ ଆଣ୍ଡ ଫାଦର ଭିତରେ କିଛି ଦରାର ଆସିଯିସି, ଆଣ୍ଡ ସେଥିର୍ ଲାଗି ହିରୋ ସବୁ ଛାଡ଼ି ଛୁଡ଼ା କରି ପଲେଇ ଯିସି। ତ କାଣା ବିକାଶ ନାରାୟଣ ବାପସ ଘରକେ ଆଏସି କି ନି, ତ କାଣା ତାର ବାପାର ସପନାକେ ପୂରା କରସି କି ନାଇଁ, ଆଣ୍ଡ ମୁଭିରେ ସବୁ କାଣା କାଣା ଆଗକେ ହେସି, ହେଟା ତମେ ଯଦି ଦେଖବାର୍ ଲାଗି ଚାହୁଁଛ, ଜାନବାର୍ ଲାଗି ଚାହୁଁଛ, ତ ଯାଇକି ଫଟାଫଟ ସେ ମୁଭିକେ ଦେଖ। ସୋ ଗାଇସ୍, ମୁଭି ତ ମତେ ପର୍ସନାଲି ବହୁତ ଭଲ ଲାଗଲା, ବିକଜ୍ ବାଇକର ମୁଭିରେ କିଛି ଅଲଗା ହଟକେ ଦେଖବାର୍ ଲାଗି ତ ମିଲବା, ଲେକିନ୍ ତାର ସାଙ୍ଗେ ସାଙ୍ଗେ ଫିଲିଙ୍ଗସ୍ ଆଣ୍ଡ ଇମୋସନର ଯେନ୍ କନେକ୍ସନ୍ ମିକ୍ସ କରାହେଇଛେ, ସେଟା ମତେ ଆହୁରି ବି ବହୁତ ଭଲ ଲାଗଲା। ଆଣ୍ଡ ମୁଭିରେ ବାଇକର ସିନ୍ ମାନେ, ରେସିଂ ସିନ୍ ମାନେ ଏନ୍ତା ସୁଟ୍ କରାହେଇଛେ, ଯେନ୍ଟା କି ପୁରା ଟପ୍ ନଚ୍। ଆଣ୍ଡ ଯଦି କାହାକେ ସ୍ପୋର୍ଟସ, ଆକ୍ସନ, ରେସିଂ ବାଲା ମୁଭି ଦେଖବାର୍ ଲାଗି ଭଲ ଲାଗ୍ସି, ତ ଇ ମୁଭି ତାର ଲାଗି ଜରୁରୀ ହେ। ସୋ ଗାଇସ୍, ମୁଭି ଏତ୍କି ସୁପରହିଟ୍ ହେ ବିଲକୁଲ ବି ନି କହବାର୍, ଲେକିନ୍ ଏକ ବାର ଦେଖବା ଜରୁରୀ ହେ, ବିକଜ୍ ମୁଭିରେ କିଛି ଏନ୍ତା ସିନ୍ ମାନେ ଅଛେ, ଯେନ୍ଟା କି ଦେଖଲେ ତମର ଦିଲକେ ଟଚ୍ କରିଯିବା। ଆଣ୍ଡ ମୁଭିର ଟପିକ୍ କିଛି ଏନ୍ତା ହେ କି ତମେ ଯଦି ଦେଖବ, ତମର ଲାଇଫର ବାରେ ବହୁତ କିଛି ଶିଖବାର୍ ଲାଗି ମିଲବା। ମୁଭି UA certified ହେ, ତ ବିନ୍ଦାସ ହିସାବରେ ନିଜର ନିଜର ଫ୍ୟାମିଲି ସାଙ୍ଗେ ଦେଖିପାରବ। ତ ଇ ମୁଭିକେ ମୁଇଁ ରେଟିଂ ଦେବାର୍ ଲାଗି ଚାହେଁବି 6.5 ଆଉଟ୍ ଅଫ୍ 10। ତ ଗାଇସ୍, ତୁମେ ଯଦି ମୁଭି ଦେଖି ସାରିଛ, ବତାବ କେନ୍ତା ଲାଗଲା, ଆଣ୍ଡ ତୁମେ କେତେ ରେଟିଂ ଦେବା ଚାହେଁବ, କମେଣ୍ଟ କର। ଭିଡ଼ିଓ ଯଦି ଭଲ ଲାଗଲା, don't forget to like, share and subscribe, and comment କର କି ନେକ୍ସଟ କେନ୍ ମୁଭିର ରିଭ୍ୟୁ ଦରକାର। ତ thank you so much for watching, bye bye.